ତ ଆଜି ଆମେ ଦେଖମା କାଣା, ଆଜି ଆମେ କାଣା ପ୍ରମାଣ କର୍ମା କି a plus b ର ହୋଲ୍ କ୍ୟୁବ୍ ସୂତ୍ର। କାଣା କହିଲି? ଆଜି ଆମେ କାଣା ପ୍ରମାଣ କର୍ମା? ଆଜି ଆମେ ପ୍ରମାଣ କର୍ମା a plus b ର ହୋଲ୍ କ୍ୟୁବ୍ ସୂତ୍ର। ତ a plus b ର ହୋଲ୍ କ୍ୟୁବ୍ ସୂତ୍ର କାଣା ହେସି? A plus b ର ହୋଲ୍ କ୍ୟୁବ୍ ସୂତ୍ର ହେସି ଆମର୍ a cube plus 3a square b plus 3ab square plus b cube। ବୁଝି ହେଲା କି ନି? A plus b ର ହୋଲ୍ କ୍ୟୁବ୍ ସୂତ୍ର କେତେ ହେସି? a cube plus 3a square b plus 3ab square plus b cube। ଇଟା ଆଜି ଆମେ କାଣା କର୍ମା? ପ୍ରମାଣ କର୍ମା। ବୁଝି ହେଲା? ତ ଚାଲ ଆରମ୍ଭ କର୍ମା। ଇଟା ହଉଛେ କେନ୍ ପାର୍ଟ? LHS। ଇଟା ହଉଛେ କେନ୍ ପାର୍ଟ? RHS। ହୁଏ କି ନାଇଁ? ଆମେ ସବୁବେଲେ କେନ୍ତା ପ୍ରମାଣ କରୁଛୁଁ? LHS ପାର୍ଟକେ ନଉଛୁଁ ଆଉ ଆମେ RHS ପାର୍ଟଟା କାଁ କରୁଛୁଁ? ବାହାର କରୁଛୁଁ। ହୁଏ କି ନାଇଁ? ତ ଚାଲ ପ୍ରମାଣ କର୍ମା। ତ LHS part ନେଲି ମୁଇଁ। LHS part କେତେ ଲେଖା ହେଇଛେ କି a plus b ର ହୋଲ୍ କ୍ୟୁବ୍ ଲେଖା ହେଇଛେ, ହୁଏ କି ନାଇଁ? ତ ମତେ ଗୁଟେ କଥା କହ, ଯେତେବେଲେ ଆମେ a plus b ର ହୋଲ୍ ସ୍କୋୟାର ସୂତ୍ରକେ ପ୍ରମାଣ କରୁଥିଲୁଁ, ସେତେବେଲେ ଆମେ ଇଟା କାଣା ଲେଖିଥିଲୁଁ? ଯେହେତୁ a plus b ର ଘାତ 2 ଅଛେ, ସେଥିର୍ଲାଗି ଆମେ କାଣା କଲୁଁ? a plus b କେ କେତେ ପାର ଗୁଣନ କଲୁଁ ଆମେ? 2 ପାର ଗୁଣନ କଲୁଁ। ସେ ପ୍ରକାର ଯେହେତୁ ଇନେ a plus b ର ଘାତ କେତେ ଅଛେ? 3 ଅଛେ, ହେଥିଲାଗି ଆମେ a plus b କେ କେତେ ପାର ଗୁଣନ କର୍ମା? ଆମେ a plus b କେ 3 ପାର ଗୁଣନ କର୍ମା। ଆମେ ଲେଖ, a plus b ଗୁଣନ a plus b ଗୁଣନ a plus b ଲେଖିପାର୍ମା କି ନି ଆମେ? ହୁଏ, ଲେଖିପାର୍ମା କି ନି କୁହ? ଯେନ୍ତା ମନେକର 5ର ଘାତ 3 ଥିତା ବଏଲେ 5 କେତେ ପାର ଗୁଣନ ହେଇଛେ? 3 ପାର ଗୁଣନ ହେଇଛେ ବଏଲେ ତମେ କାଣା କରତ? 5 ଗୁଣନ 5 ଗୁଣନ 5, ଏନ୍ତା କରତ କି ନି? ସେ ପ୍ରକାର a plus b ର ଘାତ କେତେ ଅଛେ? 3 ଅଛେ। ହେଥିର୍ଲାଗି ତମେ କେତେ ଲେଖିପାରବ? a plus b ଗୁଣନ a plus b ଗୁଣନ a plus b। ହୁଏ କି ନି? ଚାଲ, ଇଟା ମୁଇଁ ତଲେ ଲେଖୁଛେଁ ଇଟାକେ। ତ ମୁଇଁ କାଣା କହିଲି କି ଇଟାକେ ତମେ କେନ୍ତା ଲେଖିପାରବ? ଇଟାକେ ଆମେ ଲେଖିପାରମା କି a plus b ଗୁଣନ a plus b ଗୁଣନ a plus b ଲେଖିପାରମା କି ନି? ତ ମତେ ଗୁଟେ କଥା କୁହ, ଏବେ ତମକେ ଗୁଟେ ମୁଇଁ ଗୁଣନ ଦେଲି କି 2 ଗୁଣନ 3 ଗୁଣନ 4 କେତେ ହେବା କୁହ? 2 ଗୁଣନ 3 ଗୁଣନ 4 କେତେ ହେବା କୁହ? ତ ତମେ କେନ୍ତା ବଲବ କହ, 2 ଗୁଣନ 3 ଗୁଣନ 4 କେତେ ହେବା? ତ ଓଭିୟସଲି କେତେ ହେବା? 2 ଗୁଣନ 3 ଗୁଣନ 4 କେତେ ହେବା? 24 ହେବା। ଇଟା ତମେ ବି ଜାଣିଛ, ଇଟା ମୁଇଁ ବି ଜାଣିଛେଁ, ଇଟା ସବୁ ଲୋକ୍ ଜାଣିଛନ୍ କି 2 ଗୁଣନ 3 ଗୁଣନ 4 କେତେ ହେଲା? 24 ହେଲା, ହୁଏ କି ନି? ମୁଇଁ ତମକେ ହେଟା ନି ପଚରାବା, ମୁଇଁ ତମକେ ପଚରଉଛେଁ, ତମେ କେନ୍ତା କରି ଗୁଣନ କଲ ଯେ 2 ଗୁଣନ 3 ଗୁଣନ 4 24 ହେଲା? ମତେ କୁହ, ଏକା ସାଙ୍ଗେ 2 ଗୁଣନ 3 ଗୁଣନ 4 24 ଲେଖିଦେଲ କେନ୍? ନାଇଁ। ତ ମୁଇଁ କାଣା କହେବାର୍ ଲାଗି ଚାହୁଁଛେଁ, ଦେଖ, ତମେ କାଣା କଲ? ପହେଲା 2 ଆରୁ 3କେ ଗୁଣନ କଲ, ହୁଏ କି ନାଇଁ? ତମେ ପହେଲା କେତେକେ ଗୁଣନ କଲ? 2 ଆରୁ 3କେ ଗୁଣନ କଲ। 2 ଆରୁ 3କେ ଗୁଣନ କଲ, କେତେ ହେଲା? 2 ତିରି 6। ଏବେ ଇ ଯେନ୍ ଆନ୍ସର୍ ବାହାରିଲା, ଇ 6କେ ତମେ କାର୍ ସାଙ୍ଗେ ଗୁଣନ କଲ? 4 ସାଙ୍ଗେ ଗୁଣନ କଲ। ତ 6 ଚାଉ କେତେ ହେଲା? 6 ଚାଉ 24 ହେଲା। ବୁଝି ହେଲା କି ନି? ତ ମୁଇଁ କହେବାକେ ଇଟା ଚାହୁଁଛେଁ କି ଯେତେବେଲେ ଆମକେ ତିନ୍ଟା ସଂଖ୍ୟାରୁ ଅଧିକ୍କେ ଯଦି ଗୁଣନ କରବା ଲାଗି ଦିଆ ହେଇଥିସି, ତ ଆମେ ଏକାଥରକେ କେତେଟା ସଂଖ୍ୟାର ଗୁଣନ ହିଁ କରିପାରସୁଁ? ଦୁଇଟା ସଂଖ୍ୟାର ଗୁଣନ ହିଁ କରିପାରସୁଁ। ଖାଲି ଗୁଣନ ବୋଲିକରି ବି ନାଇଁ। ଦେଖ, ଯୋଗ ମନେ କରିଦେଲି, 2 ଯୋଗ 3 ଯୋଗ 4 କେତେ ହେବା? ତମେ ଦେଖିଦେବ ଆର୍ କାଁ ବଲିଦେବ କୁହ? 9 ହେବା, ହୁଏ କି ନାଇଁ? 9 ହେବା। କିନ୍ତୁ 9 କେନ୍ତା କରି ହେଲା? 2 ଯୋଗ 3 ଯୋଗ 4 9 ହେଲା କେଁ? ହେନ୍ତାର ଭାବଲ କେଁ? ତମେ କେନ୍ତାର କଲ? ପହେଲା 2 ଯୋଗ 3 କଲ, 2 ଯୋଗ 3 କେତେ ହେଲା? 2 ଯୋଗ 3 5 ହେଲା। ସେ 5କେ ତମେ କାର୍ ସାଙ୍ଗେ ଯୋଗ କଲ? 4 ସାଙ୍ଗେ ଯୋଗ କଲ। ତ ମୋର୍ କହେବାର୍ ଲାଗି ଇଟା ଚାହୁଁଛେଁ, ଯେତେବେଲେ ବି ତମେ ଯୋଗ କରୁଛ, ବିୟୋଗ କରୁଛ, ଗୁଣନ କରୁଛ କି ହରଣ କରୁଛ, ତମେ ଏକା ସାଙ୍ଗେ କେତେଟା ନମ୍ବରକେ ନଉଛ? ତମେ ଏକା ସାଙ୍ଗେ, ସରି, ବୋଲ, କେତେଟା ନମ୍ବରକେ ନଉଛ ତମେ? ଦୁଇଟା ନମ୍ବରକେ ନଉଛ। ଦୁଇରୁ ଅଧିକ ନମ୍ବର ନି ହଉଛେ କେଁ? ନାଇଁ, ନି ହେବା। ପହେଲା ଦୁଇଟା ନମ୍ବରକେ କରୁଛ, ସେନେ ଯେନ୍ ଫଲ ମିଲଲା ସେଟାକେ ଆର୍ ଗୁଟେ ନମ୍ବର ସାଙ୍ଗେ ଚାହେ ଜାଣା ଦିଆ ହଉଥିଲା ତାହା କରୁଛ। ଯେନ୍ତା କି ଇନେ କାଣା କଲ? 2 ଯୋଗ 3କେ ଯୋଗ କଲ, କେତେ ବାହାରିଲା? 5 ବାହାରିଲା। ସେ 5କେ ତମେ କାହାର ସାଙ୍ଗେ ଯୋଗ କଲ? 4 ସାଙ୍ଗେ ଯୋଗ କଲ। ତ ସେ ପ୍ରକାର ଇନେ ଦେଖ, ଇନେ କାଣା ହେଇଛେ? ଇନେ ବି ତିନଟା ଲୋକକେ ଗୁଣନ କରବା ଲାଗି ଦେଇଛେ, a plus b, a plus b, ଏ ପ୍ଲସ୍ ବି, ତିନିଟା ଗୁଣନ କରବାର୍ ଲାଗି ଦିଆ ହେଇଛେ କି ନି? ତ ମୁଇଁ ତମକେ ଇଟା କହୁଛେଁ କି ତମେ ଇଟାକେ ଏକା ସାଙ୍ଗେ ଗୁଣନ କରିପାରବ କେଁ? ନି କରି ହୁଏ। ତ ତମେ କାଣା କରବ? ପହେଲା ଇ ଦୁଇଟାକେ ଗୁଣନ କରବ କି ନାଇଁ? ପହେଲା ତମେ ଇ ଦୁଇଟାକେ ଗୁଣନ କର, ନାହେଲେ ପହେଲା ତମେ ଇ ଦୁଇଟାକେ ଗୁଣନ କର, ନାହେଲେ ପହେଲା ତମେ ଇ ଦୁଇଟାକେ ଗୁଣନ କର। ହୁଏ କି ନାଇଁ? ମୋର୍ କାଣା କହେବାର୍ ଲାଗି ଚାହୁଁଛେଁ କି ଆମେ ଏକା ସାଙ୍ଗେ କେତେଟା ଗୁଣନ କରିପାରମା? ଦୁଇଟାକେ ହିଁ ଆମେ ଏକା ସାଙ୍ଗେ ଗୁଣନ କି ଯୋଗ କି ବିୟୋଗ ଆମେ କରିପାରମା। ଯେହେତୁ ଇ ଦୁଇ ଲୋକ୍ ପାଖେ ପାଖେ ଅଛନ୍, ପହେଲା ଆମେ କାହାକେ ଗୁଣନ କଲା? ଇ ଦୁଇ ଲୋକକେ ଆମେ କାଣା କର୍ମା? ଗୁଣନ କର୍ମା। ତ ଯେହେତୁ ଇଟାକେ ପହେଲା ଆମେ ଗୁଣନ କର୍ମା, ତ ମୁଇଁ କାଣା ଦେଇଦେଲି ନା? ବ୍ରାକେଟ୍ ଦେଇଦେଲି। ବୁଝିଲ କି ନି? ବ୍ରାକେଟ୍ କାଣା ବୁଝାସି? ବ୍ରାକେଟ୍ ବୁଝାସି କି ଇ ଜିନିଷ୍କେ ପହେଲା କରାହେବା, ହୁଏ କି ନାଇଁ? ଇ ଜିନିଷ୍କେ ପହେଲା ସମାଧାନ କରାହେବା। ତ ଚାଲ କର। ତ ଇନେ କାଣା ହେବା ଦେଖ, ବଣ୍ଟନ ନିୟମ ଲାଗ୍ବା, ଲାଗ୍ବା କି ନି? ଇ ଏ ପାରେ ଇଟାର୍ ସାଙ୍ଗେ ଗୁଣନ ହେବା, ଆଉ ଇ ବି ପାରେ ଇଟାର୍ ସାଙ୍ଗେ ଗୁଣନ ହେବା, ହେବା କି ନାଇଁ? ତ ମୁଇଁ ଇଟାକେ ଲେଖ୍ଲି ଏ ଗୁଣନ ଏ ପ୍ଲସ୍ ବି, ଏ ଗୁଣନ ଏ ପ୍ଲସ୍ ବି, ହୁଏ କି ନାଇଁ? ତାପରେ ଲେଖ୍ଲି ପ୍ଲସ୍ ବି, ପ୍ଲସ୍ ବି ଗୁଣନ ଏ ପ୍ଲସ୍ ବି। ବୁଝିହେଲା କି ନି? ମୁଇଁ ଏବେ ଇନାକେ ନି ଆସ୍ବା ତାଲ୍, ବୁଝଲ କି ନି? ତ ବ୍ରାକେଟ୍କେ ବ୍ରାକେଟ୍ ମୁଇଁ କ୍ଲୋଜ୍ କରିଦେଲି, ଆରୁ ଏ ପ୍ଲସ୍ ବିକେ ଏ ପ୍ଲସ୍ ବି ମୁଇଁ ଏଜ୍ ୱେଲ୍ ଏଜ୍ ଲେଖିଦେଲି। ବୁଝିହେଲା କି ନି? ବୁଝିହେଲା। ତ ଏବେ ଦେଖ, ଏବେ ଦେଖ, ମତେ କୁହ, ଏ ଗୁଣନ ଏ କେତେ ହେବା? ଏ ସ୍କୋୟାର ହେବା। ଇନେ ବି ପ୍ଲସ୍ ଅଛେ, ଇନେ ବି ପ୍ଲସ୍ ଅଛେ, ପ୍ଲସ୍ ଗୁଣନ ପ୍ଲସ୍, ପ୍ଲସ୍ ହେବା। ଏ ଗୁଣନ ବି କେତେ ହେବା? ଆମର୍ ଏ ବି ହେବା, ହୁଏ କି ନାଇଁ? ତାପରେ ଦେଖ, ସରଲା ଇଟା, ଇନେ ଏକା ଆସ, ଇନେ ପ୍ଲସ୍ ଅଛେ, ଇନେ ବି ପ୍ଲସ୍ ଅଛେ, ପ୍ଲସ୍ ଗୁଣନ ପ୍ଲସ୍, ପ୍ଲସ୍ ହେବା। ବି ଗୁଣନ ଏ କେତେ ହେବା ଆମର୍? ବି ଏ ହେବା। ତାପରେ ପ୍ଲସ୍ ଗୁଣନ ପ୍ଲସ୍ କାଣା ହେବା? ପ୍ଲସ୍ ହେବା। ଆରୁ ବି ଗୁଣନ ବି କେତେ ହେବା ଆମର୍? ବି ସ୍କୋୟାର ହେବା। ବୁଝିହେଲା? ତ ସରଲା। ତ ମୁଇଁ ବନ୍ଧନୀ ବନ୍ଦ କଲି, ଆର୍ ଏ ପ୍ଲସ୍ ବିକେ ମୁଇଁ ଏ ପ୍ଲସ୍ ବି ଏଜ୍ ୱେଲ୍ ଏଜ୍ ଲେଖ୍ଲି। ବୁଝିହେଲା କି ନାଇଁ? ମୁଇଁ କାଣା କଲି? ମୁଇଁ ପହେଲା ଇ ଦୁଇ ଲୋକକେ ଗୁଣନ କଲି, କରୁଛେ, ତାପରେ ଇଟାର୍ ଆନ୍ସର୍ ଯେତେ ବାହାରିବା, ମୁଇଁ ଇଟାର୍ ସାଙ୍ଗେ ଗୁଣନ କରମି। ବୁଝିହେଲା କି ନି? ତ ମତେ ଦେଖ, ଇନେ ବି ଏ ଲେଖାଯାଇଛେ, କେତେ ଲେଖାଯାଇଛେ? ବି ଏ ଲେଖାଯାଇଛେ। ଇ ବି ଏକେ ଯଦି ମୁଇଁ ଏ ବି ଲେଖ୍ମି ବେଲେ କାଁ ଫରକ୍ ପଡ଼ବା କେଁ? କିଛି ଫରକ୍ ନି ପଡ଼େ। ଇଟା କେନ୍ ନିୟମ କହେସି ଇଟା? ଇଟା ଆମକେ ଆମର୍ କେନ୍ ନିୟମ କହେସି? କ୍ରମ ବିନିମୟୀ ନିୟମ କହେସି। ତ ମୁଇଁ କାଣା କଲି, ଇନେ ଯେନ୍ ବି ଏ ଲେଖା ହେଇଛେ, ଇଟାକେ ମୁଇଁ କାଣା ଲେଖିଦେଲି? ମୁଇଁ ଇଟାକେ ମୁଇଁ ଏ ବି ଲେଖିଦେଲି। ବୁଝିହେଲା କି ନି? ଇନେ ଯେନ୍ ବି ଏ ଲେଖା ହେଇଥିଲା, ଇଟା ମୁଇଁ କାଣା ଲେଖିଦେଲି? ଏ ବି ଲେଖିଦେଲି। ତ ଏବେ ଦେଖ, ଇନେ ଗୋଟେ ଏ ବି ଅଛେ, ଇନେ ଗୋଟେ ଏ ବି ଅଛେ, କେତେଟା ଏ ବି ହେଲା? ଦୁଇଟା ଏ ବି ହେଲା। ତ ଆମେ ଲେଖିପାରମା କି A square plus 2AB plus B square। ବୁଝିହେଲା କି ନି? ଏ ପ୍ଲସ୍ ବିକେ ଏ ପ୍ଲସ୍ ବି ଏନ୍ତା କରି ଲେଖିଦେଲା ଆମେ। ତ ମତେ କୁହ, ଇ ଜିନିଷଟାର ସମାଧାନ ହେଇପାରବା କେଁ? ଆମେ ଗୁଟେ ଜିନିଷ୍ କେତେବେଲ୍ ତକ୍ ସମାଧାନ କରିପାରସୁଁ? ଯେତେବେଲ୍ ତକ୍ ସେ ସମାଧାନ ହେବାର୍ ବନ୍ଦ ନାଇଁ ହେଇଯାଇଛେ। ତ ମତେ କୁହ, ଇ ଜିନିଷ୍କାର ସମାଧାନ ଆର୍ ତମେ କେନ୍ତା ଲେଖିପାରବ କେଁ? କେନ୍ତା କରି ଆର୍ ଲେଖି ନାଇଁ ପାର ନେ, ହୁଏ କି ନାଇଁ? ତ ସେଥିଲାଗି କାଣା କର୍ମୁ ଆମେ? ଏବେ କାଣା କର୍ମା? ଇଟାକେ ଆମେ କାର୍ ସାଙ୍ଗେ ଗୁଣନ କର୍ମା ଏବେ? ଏବେ ଇଟାର୍ ସାଙ୍ଗେ ଗୁଣନ କର୍ମା। ବୁଝିହେଲା କି ନି? ବୁଝିହେଲା? ତ ଆମେ ଗୁଣନ କର ଦେଖ ଏବେ। ଦେଖ, ପହେଲା ମୁଇଁ ଇଟା ଉଲ୍ଟେଇ ଦଉଛେଁ। ନାଇଁ, ଏନ୍ତା କର୍ମା ଥାଉ। ତ ଦେଖ, ମୁଇଁ ଏକେ କାର୍ ସାଙ୍ଗେ ଗୁଣନ କର୍ମି? ଇଟାର୍ ସାଙ୍ଗେ, ତାପରେ 2ABକେ ଇଟାର୍ ସାଙ୍ଗେ, ତାପରେ ମାଇନସ୍ ବି ସ୍କୋୟାରକେ ଇଟାର୍ ସାଙ୍ଗେ ପାରେ, ସରି, ପ୍ଲସ୍ ବି ସ୍କୋୟାରକେ ମୁଇଁ ହେଟାର୍ ସାଙ୍ଗେ ପାରେ କାଣା କର୍ମି? ଗୁଣନ କର୍ମି। ତ ଦେଖ, କର ଏବେ କେତେ ହେବା? ତ ମୁଇଁ ଲେଖ୍ଲି ଏ ସ୍କୋୟାର ଗୁଣନ ଏ ପ୍ଲସ୍ ବି, ବୁଝିହେଲା କି ନି? ପ୍ଲସ୍ 2AB ଗୁଣନ ଏ ପ୍ଲସ୍ ବି, ତାପରେ ପ୍ଲସ୍ ବି ସ୍କୋୟାର ଗୁଣନ ଏ ପ୍ଲସ୍ ବି। ବୁଝିହେଲା କି ନି? ମୁଇଁ କାଣା କଲି? କିଛି ନାଇଁ, ବଣ୍ଟନ ନିୟମ ଏକାନ୍ ଲଗେଇଛେ। ଇନେ ଯେନ୍ତା କରିଛେ, ମୁଇଁ ଇନେ ବି ଏକାନ୍ ହେନ୍ତା କରିଛେ। ଇଟାକେ ପାରେ ଇଟାର୍ ସାଙ୍ଗେ ଗୁଣନ କଲି, ଇଟାକେ ପାରେ ଇଟାର୍ ସାଙ୍ଗେ ଗୁଣନ କଲି, ଇଟାକେ ପାରେ ଇଟାକେ ଗୁଣନ କଲି ଇଟାର୍ ସାଙ୍ଗେ। କେନ୍ ନିୟମ କହିସି ଆମକେ? ବଣ୍ଟନ ନିୟମ କହିସି, ହୁଏ କି ନି? ତ ଏବେ ଦେଖ, ଏ ସ୍କୋୟାର ଇଣ୍ଟୁ ଏ କେତେ ହେଇଯିବା? ଏ ସ୍କୋୟାର ଇଣ୍ଟୁ ଏ କେତେ ହେବା? ଏ କ୍ୟୁବ୍ ହେବା କି ନାଇଁ? A square into A, A cube ହେବା କି ନି? ଇନର୍ ଘାତ କେତେ ଅଛେ? 1 ଅଛେ। ଆମେ ପଢ଼ିଛୁଁ ତ, ଯେତେବେଲେ ଆଧାର ସମାନ ଥିସି, ସେତେବେଲେ ଘାତ କାଣା ହେଇଯାଏସି? ମିଶି ଯାଏସି। ତ ମିଶି ଯାଇଛେ କି ନି? 2 ଆର୍ 1, 3 ହେଇଯାଇଛେ ତ। ତ ସେ ପ୍ରକାର ଏ ସ୍କୋୟାର ଗୁଣନ ଏ କେତେ ହେବା? ଇନା କଲି ମୁଇଁ ଏ ସ୍କୋୟାର ଗୁଣନ ଏ ପ୍ଲସ୍ ଏ ସ୍କୋୟାର ଗୁଣନ ବି, ଆଉ ଗୋଟେ ଷ୍ଟେପ୍ ବଢ଼ାମା, ପ୍ଲସ୍ 2AB ଗୁଣନ ଏ ପ୍ଲସ୍ 2AB ଗୁଣନ ବି, 2AB ଗୁଣନ b plus b square ଗୁଣନ a plus b square ଗୁଣନ b, b square ଗୁଣନ a, b square ଗୁଣନ b ହୁଏ କି ନାଇଁ? ତ ଏବେ ଦେଖ, କହିଲି ଏବେ a square ଗୁଣନ a କେତେ ହେସି ଆମର୍? A cube ହେସି, ପ୍ଲସ୍ a square ଗୁଣନ b, a square b ହେଇଯିବା କି ନି? ଏବେ ଦେଖ, ଇନେ 2a କେତେ ପାର୍ ଗୁଣନ ହେଇଛେ? ଦୁଇ ପାର୍ ଗୁଣନ ହେଇଛେ। ହେଥିଲାଗି ଇନେ କାଣା ହେବା ଆମର୍? 2a square b ହେବା, ହେବା କି ନି? ପ୍ଲସ୍ ଇନେ ଇଟା ସେ ପରେ କାଣା ହେବା? 2ab square ହେଇଯିବା, ପ୍ଲସ୍ ଇଟା ହେଇଯିବା କାଣା ଆମର୍? b square a plus b cube ହେଇଯିବା। ବୁଝି ହେଲା କି ନାଇଁ? ବୁଝି ହେଲା। ତ ଏବେ ଦେଖ, ଏବେ କାଣା ହେଲା? ଏବେ ଦେଖ, ଇନେ ବି a square b ଅଛେ, ଇନେ ବି a square b ଅଛେ। ତ ଇଟା କାଣା ହେଇଗଲା ଆମର୍? ଇନେ a square b, ଇନେ 2a square b। ତ ଇଟା କାଣା ହେଇଗଲା? A cube କି a cube plus 3a square b ହେଇଗଲା କି ନାଇଁ? 3a square b। ଏବେ ଦେଖ, ଇନେ ବି ab square ଅଛେ, ଇନେ ବି ab square ଆର୍ ଇନେ ବି ab square ଅଛେ କି ନାଇଁ? ତ ଇଟା ବି କାଣା ହେଇଗଲା? 3ab square plus b cube କେ b cube. ବୁଝି ହେଲା କି ନି? ବୁଝି ହେଲା କି ନି? ତ ଆମର୍ ପାଖେ କାଣା ବାହାରି ଗଲା? ପ୍ରମାଣ କରି ପାରଲୁ କି ନାଇଁ କି a cube plus b cube, a cube, sorry, a plus b ର ହୋଲ୍ କ୍ୟୁବ୍ ସୂତ୍ର କାଣା ହେଲା? a cube plus 3a square b plus 3ab square plus b cube. ବୁଝି ହେଲା କି ନି? ହେଲା, ଲିଭଉଛେଁ ମୁଇଁ। ଆମେ କାଣା ପ୍ରମାଣ କଲୁ? a cube plus 3a square b plus 3ab square plus b cube ପ୍ରମାଣ ହେଲା। ବୁଝି ହେଲା କି ନି? ଏବେ ଲିଭଉଛେଁ। ଏବେ ଗୁଟେ ଜିନିଷ୍ ଦେଖ, ଆମର୍ ବହିନେ ଆର୍ କାଣା ଲେଖା ହେଇଥିସି, ଗୁଟେ ଜିନିଷ୍ ସୂତ୍ର ଲେଖା ହେଇଥିସି। ତ ଆମେ କାଣା ପାଏଲା? ଆମେ ପାଏଲା କି a plus b ର ହୋଲ୍ କ୍ୟୁବ୍ ସୂତ୍ର ଆମେ କାଣା ପାଏଲା କି a cube plus 3a square b plus 3ab square plus b cube ପାଏଲା, ହୁଏ କି ନି? ଇଟା ଗୋଟେ ହଉଛେ ଆମର୍ କାଣା? a cube plus b cube ର ସୂତ୍ର, ହୁଏ କି ନାଇଁ? ଏବେ ହୁଏ କି ନି? ଗୋଟେ ଜିନିଷ୍ ଦେଖ, ଏବେ ଇନେ ଅଛେ, ଇଟାକେ ମୁଇଁ ଆର୍ ପାରେ ଲେଖୁଛେଁ, ଦେଖ କି a plus b ର ହୋଲ୍ କ୍ୟୁବ୍, ଇଟାକେ a cube ଲେଖ୍ଲି ମୁଇଁ, ପ୍ଲସ୍ ଇ ଯେନ୍ a square ଅଛେ, a square ବୋଲେ କେତେ? a ଗୁଣନ a, ଇଟା ତ ସେ ପ୍ରକାର ମୁଇଁ ଇଟା କାଣା ଲେଖ୍ଲି? 3 ଗୁଣନ a ଗୁଣନ a ଗୁଣନ b କେ b। ବୁଝିହେଲା? ତ ସେ ପ୍ରକାର ଇନେ ବି ମୁଇଁ କାଣା କଲି ଦେଖ, ପ୍ଲସ୍ 3 ଗୁଣନ a ଗୁଣନ b ଗୁଣନ b। ବୁଝିହେଲା କି ନି? ଆଉ ପ୍ଲସ୍ b cube କେ b cube ଲେଖ୍ଲି। ତ ମତେ ଦେଖ, ଏବେ ଗୋଟେ ଜିନିଷ୍ ଦେଖ, ଇନେ ବି ଦେଖ 3ab ଅଛେ, ଆଉ ଇନେ ବି ଦେଖ 3ab ଅଛେ, ଅଛେ କି ନି? ଇନେ ବି 3ab ଅଛେ, ଆଉ ଇନେ ବି 3ab ଅଛେ। ଯେହେତୁ ଦୁଇ ଲୋକର୍ ନେ 3ab, 3ab ଅଛେ, ତ 3ab, 3ab common ଯିବା କି ନାଇଁ? ତ ଦେଖ, କମନ୍ ଗଲେ କାଣା ହେବା? ତ a cube plus କେତେ କମନ୍ ଗଲା? 3ab। ଯେହେତୁ ଇନେ 3ab common ଗଲା, ଆର୍ କେତେ ବଚଲା? a ବଚଲା, a K a, plus K plus ଚିହ୍ନ। ଇନେ ଯେହେତୁ 3ab common ଗଲା, କେତେ ବଚଲା? b ବଚଲା, ହେଲା କି ନାଇଁ? ତ ପ୍ଲସ୍ b cube କେ b cube. ତ a plus b ର ଇଟା ହୋଲ୍ କ୍ୟୁବ୍ କି ନାଇଁ? ଇଟା ଲେଖ୍ମି ତ। ତ ଦେଖ, ତ କେତେ କେତେ ବହିନେ କାଣା ଲେଖା ହେଇଛେ? a plus b ର ହୋଲ୍ କ୍ୟୁବ୍ ସୂତ୍ର, a plus b ର ହୋଲ୍ କ୍ୟୁବ୍ ସୂତ୍ର a cube plus 3a square b plus 3ab square plus b cube ଲେଖାଯାଇଛେ। ଆଉ ଆର୍ ପାରେ କେତେ ଲେଖାଯାଇଛେ? a plus b ର ହୋଲ୍ କ୍ୟୁବ୍ ସୂତ୍ର a cube plus 3ab into a plus b plus b cube. ତ ମୁଇଁ କହୁଛେଁ, ଇଟା କେନ୍ ଅଲଗା ସୂତ୍ର କେଁ? ଇ ସୂତ୍ର ଆଉ କେନ୍ ଅଲଗାରୁ ଆସିଛେ କେଁ? ଅଲଗାରୁ ନି ଆସ୍ବା। ଇ ସୂତ୍ର ଆଉ ଇ ସୂତ୍ର ସମାନ ଏ, ହୁଏ କି ନି? ଇ ସୂତ୍ର କେନୁ ଆସିଛେ? ଇ ସୂତ୍ରରୁ ଆସିଛେ। ବୁଝି ହେଲା କି ନି? ହେଲା, କିଛି ନାଇଁ ନା। ଇନା ଖାଲି କେତେ କମନ୍ ନେଲ? 3ab common ନେଲ, କମନ୍ ନେଲାକେ ଏନ୍ତା ହେଇଗଲା, ହୁଏ କି ନାଇଁ? ତ ବୁଝି ହେଲା? ତ a plus b ର ହୋଲ୍ କ୍ୟୁବ୍ ସୂତ୍ର କାଣା ହେଲା? a cube plus 3a square b plus 3ab square plus b cube. ନାଇଁ ହେଲେ ଆମେ ଆର୍ କାଣା କହିପାରମା? a cube plus 3ab whole into a plus b plus b cube ବୋଲିକରି ବି ଆମେ କହିପାରମା। ତ ଆମେ a plus b ର ହୋଲ୍ କ୍ୟୁବ୍ ସୂତ୍ରକେ ପ୍ରୁଫ୍ କଲୁ କି ନି? ପ୍ରୁଫ୍ ବୁଝି ହେଲା?